ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଉ ଏଟା କିନି 7 ତାରିଖର ଭିଡିଓ ଏ। ତ ଦେଖୁନ୍, କେତନି କେତେ ପାଏନ୍ ବର୍ଷୁଥିଲା ବେଲେ ସବୁଆଡ଼େ ନି କିନି ଜାଗା ମାନେ ଖେଲି ନେଇଛେ। ଆଉ ଆମର୍ ଖପର୍ ଘରେ ତ କେତେଟି ପାଏନ୍ ଗଲସି, କାଁ କରମୁ, ପାଏନ୍ ଗଲଲେ ହେଲେ ଆଡ଼େ ସବୁଆଡ଼େ କିନି ଦରହୋ ହେଇଗଲାନ। ଆଉ ଯେତେ ଭଲ୍ କରି ଖପର୍ ଛେଇ ତ ପାଏନ୍ ଗଲସି ନ। ଆଉ ଇଆଡ଼କେ କିନି ବାରଣ୍ଡା ନିକେ ବି ପଲେଇ ଯାଏସି, ତ ଇନୁ ମୁଇଁ ବସ୍ତା ଗୁଟେ ଦେଇ ନେଇଛେଁ। ଭିଡିଓକେ କଣ୍ଟିନ୍ୟୁ ଦେଖୁନ୍ ତ ଜାନି ପାରବେ। ମୁଇଁ ଆଜକା ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ଛତି ପୁର୍ଗାର ରେସିପି। ଆଉ ଛତି ପୁର୍ଗା କିନି ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ତ ମୁଇଁ ଜୁଏ ପହଁଟା ଲାଗିନି ଏନ୍ତା ପୁଡ଼ାବାରଟା ଜହ କରସି ନ, ଆଉ କକଡ଼ୋ ପୁଡ଼ାସି, ଆଲୁ, ପାତଲ୍ଘଣ୍ଟା ଯେନ୍ଟା ପାରଲେ ମୁଇଁ ପୁଡ଼ାସି। ତ ଆଜକା ପୁର୍ଗୁଛେଁ ଛତି। ଆଉ ଛତି କିନି ଚକନି ଗୁଟେ ଏଟା ରଖିଥିଲି ଆଉ ଧୁଇ ଧୁଆ କରି ରଖିଛେଁ। ଆଉ ଛତି ଥି ତେଲ୍ ଟିକେ, ନୁନ୍ ଟିକେ, ହଲ୍ଦି ଆଉ କଞ୍ଚା ମିର୍ଚା ଦେଇକରି ପୁର୍ଗିମି। ତ କିନି ଚକନି ଥି ତେଲ୍ ଟିକେ ପହେଲା ସୁଆଁଲି ନେଲି, ଆଉ ଏଟା ସବୁକେ ଏଟା ଛତି ଥି ଦେଇଥିଲି, ଆଉ ଏଟା ସବୁକେ ଟିକେ ସାନି ନଉଛେଁ। ତାର୍ ପରେ ଦେମି ଚକନି ଥି। ଆଉ ଡେଲି କେତେ ସେ ଛତିକେ ଭାଜ୍‌ବ, ରାନ୍ଧ୍‌ବ, ହେଥିର୍ ଲାଗି ଆଜକା ମୁଇଁ ପୁର୍ଗୁଛେଁ ଛତି। ତ ଯେନ୍ ମାନଙ୍କୁ ବି ମୋର୍ ଛତି ପୁର୍ଗାର ରେସିପି ଭଲ୍ ଲାଗ୍‌ବା, ମୋର୍ ଭିଡିଓକେ ଲାଇକ୍ ଟେ କରୁନ୍, ଆଉ ଯେନ୍ ମାନେ ବି ନୂଆ ଅଛନ୍, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଟେ ବି କରୁନ୍। ଆଉ ଭିଡିଓ ତ ଦେଖୁଛନ୍, ହେଲେ ଲାଇକ୍ ବି ନାଇଁ କରବାର୍। ଦେଖୁନ୍, ଏଟା ରେଡି ହେଇଗଲା। ମାଖନ୍ ପତର୍ ଗୁଟେ ବି ଆନିଥିଲି, ଆଉ ସବୁକେ ଟିପି ଟୁପା ନେଲି, ମାଖନ୍ ପତର୍‌କେ ତାର୍ ଉପରେ ଦେଇନେଲି ଆଉ ଟିପି ନେଲି। ଆଉ ଏଟା କିନି ଜୁଏ ବି ରଗରଗେଇ ଯାଉଛେ, ଜୁଏ ଥି ବୁର୍ବୁଡ଼ି ନେଇଛେ, ଆଉ ତାର୍ ଉପରେ ଜୁଏ ଟିକେ ଦେଇ ନଉଛେ। ଆଉ ଚକନି କିନି ଶୁଖାଟା ଥିଲା, ହେଥିର୍ ଲାଗି ମାଖନ୍ ପତର୍ ଗୁଟେ ତାର୍ ଉପରେ ଦେଇନେଲି। ଆଉ ଏଟା ଦେଖୁନ୍, ପୁଡ଼ି ଗଲାନ ବି ଛତି, ଆଉ କେନ୍ତା ବଢ଼ିଆ ପୁଡ଼ିଛେ। ଆଉ ପୁରା ଚଟୁଥି କାଢ଼ି ଆନଲି ଏଟା, ଆଉ ପ୍ଲେଟ୍ ଗୁଟେ ଥି ରଖି ନଉଛେ। ଦେଖୁନ୍, ଏଟା ହେଇଗଲାନ ଛତି ପୁର୍ଗା। ଆଉ ଆମର୍ ବାବୁ କିନି ଏନ୍ତା ପୁଡ଼ାଲାଟାକେ ଜହ ପସନ୍ଦ କରସି, ଆଉ ଏନ୍ତାଟା ସବୁଦିନ କରବୁ ବୋଲସି, ଆଉ ବଢ଼ିଆ ଲାଗୁଥିଲା ବି ତାର୍ ଟେଷ୍ଟ। ଆଉ ଏନ୍ତା ପୁର୍ଗିଲେ କିନି ପୁରା ଅଲଗା ସ୍ୱାଦ୍ ଲାଗ୍‌ସି। ଆଉ ଆଘଲି ଲୁକେ ଏନ୍ତା ଜହ ପୁର୍ଗି କରି ଖାଉଥିଲେ। ତ ମୁଇଁ ବି ପୁର୍ଗିଛେଁ ଆଜକା ଛତି, କେନ୍ତା ସୁନ୍ଦର୍ ଦିଶଛେ। ଆଉ ଏଟା କିନି ବେଲ ବେଲିର୍ ସମୟ ଏ, ତ ଏଟା ଭୋକ୍ ଲାଗୁଛେ ବୋଲୁଥିଲା ବାବୁ, ତ ତାର୍ ଲାଗି ଏଟା ମୁଢ଼ି ଦୁଇଟା ମୁଇଁ ବତର୍ କରିନଉଛେଁ। ଏଥି ଆଲୁ ଚିଟକା, ଆଚାର୍ ଆଉ କିନି ତେଲ୍ ଆଉ ମସଲା ଗୁଣ୍ଡ, ମିର୍ଚା ଗୁଣ୍ଡ ଟିକେ ଦେଇକରି ଆଉ ମିକ୍ସଚର୍ ସବୁକେ ଏଟା ସାନି ନେମି। ତ ଇ ଖୁରି ଥି ପେକ୍ ହେଇଗଲା ବେଲେ ବଡ଼ଟେ ଜାଗା ଫେରି ଆନଲା ଆଉ ବଡ଼ଟେ ଜାଗା ଥି ସାନି ନେ ବୋଲଛେ। ତ ବଡ଼ଟେ ଜାଗା ଥି ଏଟା ସାନି ନଉଛେଁ ଫେରି। ଆଉ ଏଥି କିନି ଏଟା ଆଲୁ ଚିଟକା ରଖିଛେଁ, ଏଟା ଥିଲା ବେଲେ ଏଥି ସାନି ନେମି, ଆଉ ଏନ୍ତା ସାନି କରି ଖାଏଲେ କିନି ଭଲ୍ ଲାଗ୍‌ସି, ଆଉ ସେ ଘିନଲା ମୁଢ଼ି ବାଗିର୍ ଲାଗ୍‌ସି। ଆଉ ଆମର୍ ବାବୁ କିନି ଚାହା ବି ବନେଇ ଜାନ୍‌ସି, ତାର୍ ମାନେ ଚାହା ବନେଇ ପକାସି, ଆଉ ତାମାନେ ବି ପିଇସି, ଆଉ ମତେ ବି ପିଇବୁ ଆ ବୋଲସି। ତ ଏନ୍ତା ମୁଢ଼ି ମୁଢ଼ାଟା କରି ନାଇଁ ଜାନି, ତ ତାହାକେ ଭୋକ୍ ଲାଗଲେ ଡାକବା ଆଉ ବନେଇ ନେ ବୋଲସି। କାଣା ଗୁଟେ ଥିଲା ମୁଡ଼େ କାନେ କିରା ପତଙ୍ଗ। ନାଇଁ ତ। ନିଜେ ସେନେ କରିଛେଁ ମୁଇଁ ତ। ଏତ୍କି ଆଚାର୍ ଦେମି? ହଁ, ଟିକେ ଦେଇଦେ। ମୁଇଁ ତ ନିଜେ କରିଛେଁ, କାଏଲ୍ କପଡ଼ା ଘିନିଛେଁ, ତାପରେ ସିଲେଇ କରିଛେଁ। ହଁ। ହେଁ? ହଁ, ହେତାକେ ତ ଦିଆ ହେଇଛେ। ସବ୍ ଠିକ୍ ହଉଛେ। ହେତାକେ ତ ଚିହ୍ନିଛେଁ, ହେତାକେ ତ ଦେମି ଆଉ କାଣା। ଏତ୍କି ମସଲା ଦେମି? ହଁ, ଯେନ୍ତା ଲାଗ୍‌ବା ହେତ୍କି ତ ଦେଖା, ଜହ କେଁ ଦଉଛୁ। ଆଉ ଏଟା କିନି ସବୁକେ ଦେଇନେଲି ଖୁରିଥି। ତାର୍ ପରେ ଏଟା ମିକ୍ସଚର୍ ଆଉ ଦୁକାନୁ କୁରକୁରେ ପୁଡ଼ି ଆନଲା, ଆଉ ଏଟାକେ ବି ଏଟା ମେସା ବଏଲା, ତ ଏଟାକେ ସବୁକେ ଏଟା ଏନ୍ତା ସାନି ନଉଛେଁ। ସବୁ ପୁରା ଏନ୍ତା ସାନି ନଉଛେଁ, ସବୁଆଡ଼େ ଭେଦି ଯିବା, ଆଉ ଏନ୍ତା ମୁଢ଼ି କିନି ଘିନଲା ମୁଢ଼ି ବାଗିର୍ ଲାଗ୍‌ସି। ଆଉ ଇଆଡ଼େ ଏଟା ବନେଇଥିଲି ଲାଲି ଚାହା ବେଲେ ଚାହା ବି ଆନୁଛେ ବାବୁ ଏଟା ଛାନିକରି ଚାହାକେ। ଆଉ ମୁଢ଼ି ସାଙ୍ଗେ ଖାଏବା। ଆଉ ବର୍ଷା ମାସେ ଏନ୍ତା ମୁଢ଼ି ପାଗ୍ କରିଛେ ବଏଲେ କିନି ବଢ଼ିଆ ଲାଗ୍‌ସି। ଆଉ କିନି ଇଟା ବାବୁ ମୁଢ଼ି ମୁଢ଼ା ଖାଇସାରଲା। ତାରପରେ ଇଟା ଗାଁ ଖୁଲି ଠିଆ ହେଇଥିନୁ ବେଲେ ମତେ ଡାକଲା ଆଉ ଇଟା ଦେଖଉଛେ। ଆଉ ଇଟା କିନି ଆମର୍ ଜୁନ୍ହା ଘର୍ ଥିଲା, ଜୁନ୍ହା ଘର୍‌କେ ଇଟା ଉପରେ ଇଟା ଦେଇକି ଇଟା ସ୍ଲାବ୍ ପକେଇଛନ୍ ଆଉ ମଝି ଇଟା ଏନ୍ତା ମେଲା ଅଛେ। ଆଉ ମଝି କିନି ଗଛ୍ ଅଛେ ସବୁ, ଆଉ ତାର୍ ଉପରେ ଇଟା ସ୍ଲାବ୍ ପକେଇଛନ୍, ତ ଏନ୍ତା ଦିଶୁଛେ। ଆଉ ଆମର୍ ଘର୍‌ଟା ତିଆର୍ ନୁହେଁ ହୋଇତାଲ୍, ଇଟା ଅଧା ସେ ତିଆର୍ ହେଇଛେ ଆଉ ଆମର୍ ଉପର୍‌କେ ଯିବାର୍‌କେ ବି ପାଉଁଛ୍ ନାଇନ। ଆଉ ଇଟା କିନି ମଝିଆ ନାନୀ ଘରର୍ ଘର୍ ଏ, ଆଉ ସିଆଡ଼କେ ବଡ଼୍ ନାନୀ ଘରର୍ ଘର୍, ଆଉ ଇଟା ଆମର୍ ଘର୍। ଠିକ୍ ହେ। ଇଟା ଦାଦା ବନଉଛନ୍, ଇଟା କିନି ମଝିଆ ଦାଦା। ମଝିଆ କାକା ଘରର୍ ଘର୍ ଏ। ଇଟା ବି ମଝିଆ ଦାଦା, ଇଟା ବନଉଛନ୍ ତାମାନେ। ସେଟା ବଡ଼ ଦାଦା ଘର୍। ଆଉ ସେ ଦିଶୁଛେ ହେଟା ବଡ଼ କାକା ଘରର୍ ଘର୍ ଏ। ବାହାରେ ଇଟା ଗାଁ ଖୁନ୍ ଇଟା ଟିକେ। ସବକରନୁ ସାନ୍ କାକା, ସାନ୍ ଦାଦାର ଘର୍ ଭିତର୍ ଆଡ଼େ ହିଁ ଅଛେ। ପାଇକମାଲ ନୁ ଅଛେ। ହଁ, ପାଇକମାଲ ହେଟା। ତାକର୍ ଘର୍ ପାଇକମାଲ ନୁ ବି ଅଛେ ଯେ। ହଁ, ଦୁଇଟା ଘର୍ ଅଛେ ତାକର୍। ଆଉ ଇଟା ଆମର୍। ଇଟା ଆମର୍ ଏ। ଆଉ ଦେଖା, ଇଟା ସାନ୍, ନାଇଁ, ମଝିଆ ବାପା। ମଝିଆ, ଆମର୍ ମଝିଆ ନାନୀ ଘରର୍ ଘର୍ ଏଇଟା। ଆଉ ସିଆଡ଼ଟା ବଡ଼। ଆଉ ସେ ଲାଷ୍ଟକେ ଯେନ୍ ଦିଶୁଛେ, ହେଟା ସାର୍ ଦୁହାରୁଛନ୍, ହେଟା ବଡ଼ ନାନୀ ଘରର୍ ଘର୍ ଏ। ହଁ, ତାକର୍ ହି ସାର୍ ହେଇଛେ କତ। ଆଉ ଏଟା କିନି ଆମର୍ ଘର୍ ପାଖେ ଅଛେ। ଆଉ ଏଟା ଆମେ ଯାଇଥିଲୁ ମାୟା ଖାଇ। ରାହୁଲ ଏଟା ଛୋଟ୍ଟେ ଗଛ୍ ଏ ବେଲେ ରାହୁଲ ବାବୁ ଚଢ଼ିଛେ ଉପରକେ ଆଉ ଆମେ ତଲେ ଥାଇକରି ମାୟା ବେଟୁଛୁ। ଆଉ ଇ ଗଛର୍ ମାୟା କିନି କେତେ ମିଠା ଲାଗ୍ସି। ଆଉ ମାୟା ଖାଇବାରଟା ବି ଭଲ୍ ଏ। ତ ଆଜିର ଛୋଟିଆ ଭିଡିଓଟେ। ଆଉ ଭିଡିଓକେ ଦେଖୁନ୍, ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍‌ଟେ କରୁନ୍, ଆଉ ଯେନ୍ ମାନେ ବି ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍‌ଟେ ବି କରୁନ୍। ତ ଆମେ ଏଟା ଯାଇଥିଲୁ ମାୟା ତୁଲି, ଆଉ ଇଟା ବାବୁ ଚଢ଼ିଛେ ଗଛ୍ ଉପରକେ, ଆଉ ଆମେ ତଲେ ଥାଇକରି ବେଟୁଛୁ। ଆଉ ବହୁତ୍ ମିଠା ଲାଗ୍ସି ଗଛ୍‌ର ମାୟା। କେତେଟେ ଫଲିଛେ ପୁରା ମାୟା। ଦେଖୁନ୍, ଏତ୍କିଟେ ତୁଲଲା, ତାପନେ ନେଲା ଆଉ ମତେ ଗୁଡ଼ା ଦେଲା। ଆଉ ଭିଡିଓକେ ରଖୁଛେଁ, ଟାଟା।